ହେଲୋ, ମୋର୍ ସବୁ ୟୁଟ୍ୟୁବ୍‌ର ଦର୍ଶକ ବନ୍ଧୁମାନଙ୍କୁ ଜୁହାର, ଜୟ ମା ସମଲେଇ। ଆଜି ହଉଛେ ଜାନୁଆରୀ 26। ଚାଲୁନ୍ ଯିମା, ଆଜି ଇ ଖାସ୍ ଦିନରେ କିଛି ଖାସ୍ ନୂଆ ନୂଆ ଡିଜାଇନ୍ ସମ୍ବଲପୁରୀ ଶାଢ଼ୀ, ଅରିଜିନାଲ୍ ଟିସୁ ପାଟ ଶାଢ଼ୀ, ଅରିଜିନାଲ୍ ହାଫ୍ ଟିସୁ ପାଟ ଶାଢ଼ୀ, ଅରିଜିନାଲ୍ ସମ୍ବଲପୁରୀ ମିକ୍ସ ପାଟ ଶାଢ଼ୀ, ଅରିଜିନାଲ୍ ପାଟ ଶାଢ଼ୀ ଆଉ କଟନ୍ ସିଲ୍କ ମିକ୍ସ ସମ୍ବଲପୁରୀ ଶାଢ଼ୀ, ମିଲନ ସପ୍ଟା ଶାଢ଼ୀ, ପସା ବର୍ଡର ସମ୍ବଲପୁରୀ ଶାଢ଼ୀ, ବ୍ଲାଉଜ୍ ପିସ୍ ୱାର୍କ ବାଲା ସମ୍ବଲପୁରୀ ଶାଢ଼ୀ ଆପଣମାନଙ୍କୁ ଇ ଭିଡିଓରେ ଆଜିର ଖାସ୍ ଦିନରେ ଦେଖବାର୍‌କେ ପାଇବେ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା ଆଉ ଡେରି କାଁ ହେଲା ଯେ କର୍ମା। ତ ଦେଖୁନ୍, ଇଟା ଗୁଟେ ମିଲନ ସପ୍ଟା ଡିଜାଇନର ଉପରେ ମୟୂର ଡିଜାଇନ ହେଇଛେ ତାର୍। ଦେଖୁନ୍, ତାର୍ ବଡି ସାରା ଆଉ ନର୍ତ୍ତକୀ ଡିଜାଇନ ମାନେ ବି ହେଇଛେ। ବହୁତ ସୁନ୍ଦର ଡିଜାଇନଟେ ଇ ସମ୍ବଲପୁରୀ ଶାଢ଼ୀଟେ। ଇଟା ପିଓର କଟନ ଶାଢ଼ୀ। ଆପଣମାନେ ଦେଖିପାରୁଥିବେ, ବଢ଼ିଆ କଲେକ୍ସନଟେ ଇଟା। ଦେଖୁନ୍, ବଢ଼ିଆ ଲାଗୁଛେ ବି ଦେଖବାର୍‌କେ। ଏଟା ଗୁଟେ ଦେଖୁନ୍, ସମ୍ବଲପୁରୀ ପିଓର କଟନ ସମ୍ବଲପୁରୀ ଶାଢ଼ୀ। ଇଟା ଦେଖୁନ୍, ରାମା ଗ୍ରୀନ୍ କଲର୍ ଆଉ ମେରୁନ୍ କଲର୍ କମ୍ବିନେସନ୍ ଉପରେ ଅଛେ। ଇଟା ହଉଛେ, ଦେଖୁନ୍ କେତେ ସୁନ୍ଦର ଡିଜାଇନ ହେଇଛେ ତାର୍ ବଡି ସାରା ଦେଖୁନ୍, ଆଉ ତାର୍ ବର୍ଡରରେ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇଟା ଡିଜାଇନର ସପ୍ଟା ଡିଜାଇନ ସମ୍ବଲପୁରୀ ଶାଢ଼ୀଟେ ଆପଣମାନେ ଦେଖୁଥିବେ, ଇଟା ନୂଆ କଲେକ୍ସନଟେ ଆସିଛେ। ଦେଖୁନ୍, ତାର୍ ଆଁଚଲ୍ କେତେ ସୁନ୍ଦର କାମ୍ ହେଇଛେ, ତାର୍ ବଡି ଦେଖୁନ୍ କେତେ ବଢ଼ିଆ ୟୁନିକ୍ ଡିଜାଇନଟେ ହେଇଛେ, ଆପଣମାନେ ଦେଖିପାରୁଥିବେ। ଇଟା ଦେଖୁନ୍, ପିଓର ସମ୍ବଲପୁରୀ ହାଫ୍ ଟିସୁ ପାଟ ଟେରାକୋଟା ଡିଜାଇନ ଉପରେ। ଇଟା ଦେଖୁନ୍, ହାଫ୍ ଟିସୁ ପାଟ ବଢ଼ିଆ ଡିଜାଇନଟେ ହେଇଛେ, ଆପଣମାନେ ଦେଖିପାରୁଥିବେ। ଗ୍ରୀନ୍ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଅଛେ ଇ ଟିସୁ ପାଟଟା, ହାଫ୍ ଟିସୁ ପାଟ ଦେଖିପାରୁଥିବେ। ଇଟା ବି ଗୁଟେ ଦେଖୁନ୍, ଅରିଜିନାଲ୍ ସମ୍ବଲପୁରୀ, ପିଓର ସମ୍ବଲପୁରୀ ଫୁଲ୍ ଟିସୁ ପାଟ। ଆପଣମାନେ ଦେଖିପାରୁଥିବେ, ଇ ଟିସୁ ପାଟଟା ଫୁଲ୍ ଟିସୁ ପାଟ ଆଏ। ଏଥିରେ ବ୍ଲାଉଜ୍ ପିସ୍ ଆପଣମାନେ ସପ୍ଟା ଡିଜାଇନରେ ୱାର୍କ ମିଲିଯିବା। ଇଟା ଦେଖୁନ୍, ହାଫ୍ ଟିସୁ ପାଟ, ଅରିଜିନାଲ୍ ହାଫ୍ ଟିସୁ ପାଟ ପିଙ୍କ କଲର୍ ଉପରେ ଆଉ ଗ୍ରୀନ୍ କଲର୍ ଉପରେ ଅଛେ, ମାନେ ଫଗୁ କଲର୍ ଅଛେ, ଦେଖିପାରୁଥିବେ ଆପଣମାନେ। ଇଟା ପିଓର ଅରିଜିନାଲ୍ ହାଫ୍ ଟିସୁ ପାଟ ଟେରାକୋଟା ଡିଜାଇନ ଉପରେ। ଦେଖୁନ୍, ଇଟା ବ୍ଲାଉଜ୍ ପିସ୍ ୱାର୍କ ଏଥିରେ ବି ଆପଣମାନେ ପାଇଯିବେ, ଦେଖିପାରୁଥିବେ। ଇଟା ବି ଦେଖୁନ୍, ମାନେ ବ୍ଲୁ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଟେରାକୋଟା ଡିଜାଇନ, ଡାଲ ଡିଜାଇନ ନେଇଛେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଇଟା ବି ପିଓର ଅରିଜିନାଲ୍ ସମ୍ବଲପୁରୀ ହାଫ୍ ଟିସୁ ପାଟ। ଦେଖୁନ୍, ଇଟା କେତେ ସୁନ୍ଦର କାମ୍ ହେଇଛେ ତାର୍ ବଡି ସାରା। ଇଟା ଦେଖୁନ୍, ସମ୍ବଲପୁରୀ ମିକ୍ସ ପାଟଟେ, ବଢ଼ିଆ କଲର୍‌ଟେ ହେଇଛେ, ଦେଖିପାରୁଥିବେ ଆପଣମାନେ, ବହୁତ ସୁନ୍ଦର ଡିଜାଇନ ହେଇଛେ। ଆଉ ତାର୍ ଆଁଚଲଟା ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ। ଇଟା ତାର୍ ବ୍ଲାଉଜ୍ ପିସ୍ ଦେଖୁନ୍, ଆଉ ଇଟା ତାର୍ ବଡି ସାରା ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ। ଇଟା ବି ଗୁଟେ ମିକ୍ସ ପାଟ ସମ୍ବଲପୁରୀ ଶାଢ଼ୀ। ଦେଖିପାରୁଥିବେ ଆପଣମାନେ, କେତେ ସୁନ୍ଦର କାମ୍ ହେଇଛେ। ତାର୍ ଆଁଚଲଟା ତ ଦେଖୁନ୍, ବଢ଼ିଆ ଡିଜାଇନ ହେଇଛେ। ଇଟା ମିକ୍ସ ପାଟ ଉପରେ ଆସବା, ଦେଖିପାରୁଥିବେ ଆପଣମାନେ, ବଢ଼ିଆ କଲର୍‌ଟେ, ବଢ଼ିଆ ଡିଜାଇନ ବି ହେଇଛେ। ଇଟା ବି ଦେଖୁନ୍, ସମ୍ବଲପୁରୀ ମିକ୍ସ ପାଟ, ବଢ଼ିଆ କଲର୍‌ଟେ, ବଢ଼ିଆ ଡିଜାଇନ ହେଇଛେ, ଦେଖିପାରୁଥିବେ ଆପଣମାନେ। ଇଟାର ଆଁଚଲଟା ହଉଛେ, ଦେଖୁନ୍ କେତେ ସୁନ୍ଦର ବଢ଼ିଆ କଲର୍ ଗୁଟେ, ମାନେ ମେରୁନ୍ କଲର୍ ଉପରେ ଅଛେ, ଦେଖିପାରୁଥିବେ। ଇଟା ତାର୍ ବ୍ଲାଉଜ୍ ପିସ୍ ଆଏ। ଦେଖୁନ୍, ଇଟା ତାର୍ ବଡି। ଇଟା ବି ଆଉ ଗୁଟେ ହେଇ କଲର୍‌ର ଅଲଗା ଡିଜାଇନଟେ, ମାନେ ଏଥିରେ ହାତୀ ଡିଜାଇନ ଅଛନ୍। ଦେଖୁନ୍, ବଢ଼ିଆ ଡିଜାଇନ ହେଇଛେ। ତାର୍ ଆଁଚଲ ତ ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ। ଇଟା ସବୁ ବାନ୍ଧ ଉପରେ ରହେବା, ମିକ୍ସ ପାଟ ଆଏ ଇଟା। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇଟା ବି ଦେଖୁନ୍, ଇଟା ଗୁଟେ ମିକ୍ସ ପାଟ ଆଏ। ଆପଣମାନେ ଦେଖିପାରୁଥିବେ, ଏଥି ବହୁତ ବଢ଼ିଆ ଡିଜାଇନ ଅଛେ, ଦେଖିପାରୁଥିବେ ଆପଣମାନେ। ତାର୍ ଆଁଚଲ ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ, ବଢ଼ିଆ ଡିଜାଇନ। ଇଟା ତାର୍ ବ୍ଲାଉଜ୍ ପିସ୍ ଆଏ। ଇଟା ତାର୍ ବଡି ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ। ଇଟା ବି ଗୁଟେ ମିକ୍ସ ପାଟ, ସମ୍ବଲପୁରୀ ମିକ୍ସ ପାଟଟେ। ଇଟା ବି ହାତୀ ଡିଜାଇନ ହେଇଛେ। ଦେଖୁନ୍, ବୈତ ଡିଜାଇନ, ବରାତି ଯେନ୍ ଗଲା, ଇଟା ମୟୂର ଆଁଚଲ ହେଇଛେ, ଦେଖିପାରୁଥିବେ ଆପଣମାନେ। ବହୁତ ସୁନ୍ଦର ଡିଜାଇନଟେ। ଇଟା ତାର୍ ବ୍ଲାଉଜ୍ ପିସ୍ ଆଏ। ଦେଖୁନ୍, ତାର୍ ବଡି କେତେ ସୁନ୍ଦର କାମ୍ ହେଇଛେ। ଇଟା ଦେଖୁନ୍, ପିଓର ଅରିଜିନାଲ୍ ସମ୍ବଲପୁରୀ ଶାଢ଼ୀ, ପିଓର କଟନ। ଆପଣମାନେ ଦେଖିପାରୁଥିବେ, କେତେ ବଢ଼ିଆ ଲାଇନିଂ କାମ୍ ହେଇଛେ। ଆଉ ତାର ଅଛେ ମେରୁନ୍ କଲର୍ କମ୍ବିନେସନ୍ ଆଉ ଉପରେ ଅଛେ ହ୍ୱାଇଟ୍ କଲର୍ ଅଛେ। ଇଟା ତାର୍ ଆଁଚଲ ଦେଖୁନ୍, ଇଟା ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ, ଘିଅ କଲର୍, ହ୍ୱାଇଟ୍ କଲର୍ ସବୁ ମିଶିକିନା ଅଛେ। ଇଟା ଦେଖୁନ୍, କେତେ ସୁନ୍ଦର ବଢ଼ିଆ ଜାହାଜ ଡିଜାଇନ ହେଇଛେ। ଆପଣମାନେ ଦେଖିପାରୁଥିବେ, କେତେ ସୁନ୍ଦର କାମ୍ ହେଇଛେ ତାର୍ ମାନେ ବଡିରେ। ଇଟା ରେଡ୍ କଲର୍ ଆଁଚଲ ଆସବା ଆଉ ରେଡ୍ କଲର୍ ତାର୍ ବ୍ଲାଉଜ୍ ପିସ୍ ବି ଆଏବା। ଆପଣମାନେ ଦେଖିପାରୁଥିବେ, କେତେ ବଢ଼ିଆ କାମ୍ ହେଇଛେ। ଆଉ ଯେନ୍‌ମାନକୁ ବି ମୋର୍ ଶାଢ଼ୀ ପସନ୍ଦ ଲାଗୁଛେ, ମୁଇଁ ମୋର୍ ହ୍ୱାଟ୍ସଅପ୍ ନମ୍ବର, କଣ୍ଟାକ୍ଟ ନମ୍ବର ଦେଇଦେଇଛେ, ଆପଣମାନେ ସେଥିରେ ମେସେଜ୍ କରିକିନା ସ୍କ୍ରିନସଟ୍ ଦେଇକରି ଆପଣ ଶାଢ଼ୀ ବୁକ୍ କରିପାରବେ। ଇଟା ଦେଖୁନ୍, ସମ୍ବଲପୁରୀ ସିଲ୍କ କଟନ୍ ମିକ୍ସ ସମ୍ବଲପୁରୀ ଶାଢ଼ୀ। ଆପଣମାନେ ବହୁତ ଜଣ ମେସେଜ୍ କରିଛନ୍ କି ସିଲ୍କ କଟନ୍ ଶାଢ଼ୀ ଆପଣମାନେ ଆନୁନ୍ କହିକି। ଦେଖୁନ୍, ଇଟା ଗୁଟେ ବଢ଼ିଆ ସିଲ୍କ କଟନ୍‌ରେ ବ୍ଲାଉଜ୍ ପିସ୍ ୱାର୍କ ପାଇଯିବେ ଏଥିରେ, ଆପଣମାନେ ଦେଖିପାରୁଥିବେ। ଇଟା ଦେଖୁନ୍, ମିଲନ ସପ୍ଟା, ଡିଜାଇନର ସପ୍ଟା, ଡବଲ ବର୍ଡର ଉପରେ ହେଇଛେ, ଆପଣମାନେ ଦେଖିପାରୁଥିବେ। ଆପଣମାନେ ଯେନ୍‌ମାନେ ବି ମୋର୍ ଭିଡିଓକେ ନୂଆ ଆସିଛନ୍, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ, ଜରୁର କରବେ। ଦେଖୁନ୍, ଆର୍ ଯେନ୍ ମାନଙ୍କୁ ଶାଢ଼ୀ ପସନ୍ଦ ଲାଗୁଛେ, କମେଣ୍ଟ, ଲାଇକ୍ ଜରୁର କରବେ। ଦେଖୁନ୍ କେତେ ସୁନ୍ଦର ହେଇଛେ। ଇଟା ଗୁଟେ ଦେଖୁନ୍ ସମ୍ବଲପୁରୀ ଶାଢ଼ୀ, ସିକ୍ସ ବର୍ଡର ଉପରେ ଆସ୍‌ବା। ବହୁତ ବଢ଼ିଆ ଡିଜାଇନଟେ, ବହୁତ ବଢ଼ିଆ କଲରଟେ, ରାମା green, red colour, black colour ସବୁ ମିକ୍ସ ଅଛେ। ମଲ୍ଟି କଲର ଟାଇପ୍‌ର ଦେଖିପାରୁଥିବେ ଆପଣମାନେ, ବଢ଼ିଆ କଲରଟେ। ଏଇଟା ଦେଖୁନ୍ କେତେ ସୁନ୍ଦର ଆଁଚଲଟା, କେତେ ବଢ଼ିଆ କାମ ହେଇଛେ। ଆପଣମାନେ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଦେଖିପାରୁଥିବେ କେତେ ବଢ଼ିଆ ମୟୂର ଡିଜାଇନ ହେଇଛେ ତାର ବର୍ଡରରେ। ଏଇଟା ବି ମିଲନ ସପ୍ଟା, ଡବଲ ମିଲନ ସପ୍ଟା। ଆପଣମାନେ ଦେଖିଥିବେ, ଏଇଟା ଡିଜାଇନର ମିଲନ ସପ୍ଟା ଶାଢ଼ୀ। ଆପଣମାନେ ଦେଖୁନ୍ କେତେ ବଢ଼ିଆ କାମ ହେଇଛେ, ବଢ଼ିଆ କଲରଟେ ବି। ଦେଖୁନ୍ ସୁନ୍ଦର ଡିଜାଇନଟେ ହେଇଛେ। ଆପଣମାନେ ଦେଖୁନ୍ କେତେ ବଢ଼ିଆ କାମ ହେଇଛେ ତାର ବଡି ସାରା, ଦେଖିପାରୁଥିବେ ବଢ଼ିଆ କଲରଟେ। ଏଇଟା ବି ଦେଖୁନ୍ ବଢ଼ିଆ ସମ୍ବଲପୁରୀ ଶାଢ଼ୀଟେ, ଆପଣମାନେ ଦେଖିପାରୁଥିବେ ବହୁତ। ଏଇଟା ଗୁଟେ ନୂଆ କଲେକ୍ସନଟେ ଆସିଛେ, ନୂଆ ୱାର୍କ ଉପରେ ଅଛେ। ଦେଖୁନ୍ ବଢ଼ିଆ ଡିଜାଇନଟେ, ବଢ଼ିଆ କଲର ବି ବଢ଼ିଆ ଲାଗୁଛେ। ଦେଖିବେ, ଏଇଟା ସିଙ୍ଗଲ ବର୍ଡର ଉପରେ ଆଏବା ଏଇଟା। ତାର ଆଁଚଲ ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ଦେଖୁନ୍ କେତେ ସୁନ୍ଦର ବଡିରେ ଡିଜାଇନ ହେଇଛେ, ଦେଖୁଥିବେ ଆପଣମାନେ। ଏଇଟା ଗୁଟେ ଦେଖୁନ୍ ସମ୍ବଲପୁରୀ ସିଲ୍କ ମିକ୍ସ ସମ୍ବଲପୁରୀ ପାଟ, ସିଲ୍କ କଟନ ଆଉ ଦୁଇଟା ମିକ୍ସ ଅଛେ। ଏଇଟା ସମ୍ବଲପୁରୀ ପାଟ, କଟନ ସିଲ୍କ ମିକ୍ସ ପାଟ। ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ସିକ୍ସ ବର୍ଡର ଉପରେ ଆଏବା। ଏଇଟା ବି ସୁନ୍ଦର ଡିଜାଇନଟେ ହେଇଛେ, ବଢ଼ିଆ କଲରଟେ ହେଇଛେ। ଆପଣମାନେ ଦେଖିପାରୁଥିବେ ବଢ଼ିଆ ଡିଜାଇନ ତାର ଉପରେ, ବ୍ଲାଉଜ ପିସ୍ ୱାର୍କ ଏଥିରେ ବି ଆପଣମାନେ ପାଇଯିବେ। ଏଇଟା ଦେଖୁନ୍ ଡବଲ ସପ୍ଟା, ବଢ଼ିଆ ଲାଗୁଛେ କଲରଟା। ଦେଖିପାରୁଥିବେ ଆପଣମାନେ, ବହୁତ ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀଟେ ଏଇଟା ବି ହେଇଛେ। କଲରଟା ଗାଜର କଲର ଆଏବା ଆଉ ତାର ବ୍ଲାଉଜ ପିସ୍‌ଟା ରେଡ୍ କଲର ଆଉ ଆଁଚଲ ବି ରେଡ୍ କଲର ଆସବା। ଆପଣମାନେ ଦେଖିପାରୁଥିବେ ବଢ଼ିଆ କଲରଟେ, ବଢ଼ିଆ ଲାଗୁଛେ। ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଆପଣମାନେ ଦେଖୁନ୍, ଏଇଟା ଦେଖୁନ୍, ଏଇଟା ବି କଟନ ସିଲ୍କ ମିକ୍ସ ସମ୍ବଲପୁରୀ ପାଟ। ଦେଖୁନ୍ କେତେ ବଢ଼ିଆ କାମ ହେଇଛେ, ଆପଣମାନେ ଦେଖିପାରୁଥିବେ। ଏଇଟା କଟନ ସିଲ୍କ ଦୁଇଟା ମିକ୍ସ ଅଛେ। ଏଇଟା ପାଟ ଏ, କଟନ ସିଲ୍କ ମିକ୍ସ ପାଟ। ବଢ଼ିଆ ରାମା ଗ୍ରୀନ୍ ଉପରେ ଅଛେ, ଡବଲ କଲର କମ୍ବିନେସନ, ସପ୍ଟା ଡିଜାଇନ ବି ମାନେ ବର୍ଡରରେ ଅଛେ, ଡବଲ ବର୍ଡର ଉପରେ ଦେଖିପାରୁଥିବେ। ଏଇଟା ଦେଖୁନ୍, ହେଇ କଟନ ସିଲ୍କ ମିକ୍ସ ଉପରେ ଅଛେ, ଏଇଟା ବି କଟନ ସିଲ୍କ ମିକ୍ସ ପାଟ। ଆପଣମାନେ ଦେଖିପାରୁଥିବେ, ଏଇଟା ବି ସିକ୍ସ ବର୍ଡର ଉପରେ ଆସବା। ଏଥିରେ ବି ବ୍ଲାଉଜ ପିସ୍ ତାର ୱାର୍କ ପାଇଯିବେ ଆପଣମାନେ। ଏଇଟା ତାର ଆଁଚଲ ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ଏଇଟା ଏଇ ସିଲ୍କ କଟନ ମିକ୍ସ ପାଟ, ଦେଖିପାରୁଥିବେ ଆପଣମାନେ, ବଢ଼ିଆ ଡିଜାଇନଟେ ହେଇଛେ। ଆଉ ବ୍ଲାଉଜ ପିସ୍‌ଟା ତାର ଏଥିରେ ୱାର୍କ ପାଇଯିବେ ଆପଣମାନେ। ଏଇଟା ଦେଖୁନ୍ ପିଓର କଟନ ସମ୍ବଲପୁରୀ ଶାଢ଼ୀ, ବଢ଼ିଆ କଲରଟେ। ଆଉ ଏଇଟା ସିଙ୍ଗଲ ବର୍ଡର ଉପରେ ଅଛେ। ଆଉ ବଢ଼ିଆ ମାନେ ପ୍ଲେନ୍ ମାନେ ବଡିରେ ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ଆପଣମାନେ ଦେଖିପାରୁଥିବେ, ବଢ଼ିଆ ଲାଗୁଛେ ବି ଦେଖବାର୍‌କେ। ଦେଖୁନ୍ କେତେ ସୁନ୍ଦର କାମ ହେଇଛେ, କେତେ ବଢ଼ିଆ ହେଇଛେ। ଆପଣମାନେ ଦେଖୁନ୍ କେତେ ସୁନ୍ଦର ତାର ଡିଜାଇନ ହେଇଛେ। ଇଟା ବି ଦେଖୁନ୍ ଡବଲ ବର୍ଡର ଉପରେ ଡବଲ ସପ୍ଟା, ଆଉ ତାର ବଡି ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ବହୁତ ବଢ଼ିଆ କାମ ହେଇଛେ। ଇଟା ମୟୂର ଆଁଚଲ ଆସିଯିବା, ଆପଣମାନେ ଦେଖିବେ ମୟୂର ଆଁଚଲ, ବହୁତ ବଢ଼ିଆ ଆଁଚଲ, ବହୁତ ବଢ଼ିଆ ତାର ବଡି ବି ବଢ଼ିଆ ମସ୍ତ ଅଛେ, ଡିଜାଇନର ଶାଢ଼ୀଟେ। ଇଟା ଦେଖୁନ୍ ତ କେତେ ଗର୍ଜସ୍ ଡିଜାଇନଟେ ହେଇଛେ ଯେ ସମ୍ବଲପୁରୀ ଶାଢ଼ୀଟା ସପ୍ଟା ଡିଜାଇନ ଉପରେ ଅଛେ। ଆଉ ମେରୁନ୍ କଲର ଉପରେ ଅଛେ ଆଉ ଗ୍ରୀନ୍ କଲର ତାର ଆଁଚଲ ଆସିଯିବା ମୟୂର ଆଁଚଲ ସାଙ୍ଗେ, ମୟୂର ଡିଜାଇନ ଆଁଚଲ। ଆଉ ତାର ବ୍ଲାଉଜ ପିସ୍ ବି ଦେଖୁନ୍ ଗ୍ରୀନ୍ କଲର ହିଁ ଆସବା। ଆଉ ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଇଟା ତ ଦେଖୁନ୍ କେତେ ସୁନ୍ଦର ଡିଜାଇନ ସମ୍ବଲପୁରୀ ଶାଢ଼ୀରେ, କେତେ ବଢ଼ିଆ ଡିଜାଇନଟେ ହେଇଛେ, କେତେ ୟୁନିକ୍ କଲେକ୍ସନଟେ ଇଟା। ଦେଖିପାରୁଥିବେ ଆପଣମାନେ କେତେ ବଢ଼ିଆ ଲାଗୁଛେ। ଦେଖୁନ୍ ତାର ଆଁଚଲ ଇଟା, ବଢ଼ିଆ କଲରଟେ ହେଇଛେ, ବଢ଼ିଆ ଡିଜାଇନଟେ। ଦେଖୁନ୍ ସୁନ୍ଦର ଲାଗୁଛେ ଶାଢ଼ୀ ଦେଖବାର୍‌କେ ବି। ଆଉ ଇଟା ଦେଖୁନ୍ ଡବଲ ସପ୍ଟା ଉପରେ ସିକ୍ସ ବର୍ଡର ଉପରେ ଆସିଯିବା ଇଟା। ବଢ଼ିଆ ଡିଜାଇନର ସମ୍ବଲପୁରୀ ଶାଢ଼ୀଟେ ଇଟା, ପିଓର କଟନ। 120 ନମ୍ବର ସୂତାରେ ସବୁ ଶାଢ଼ୀ ବୁନା ହେସି। ଆଉ ଦେଖୁନ୍ ବଢ଼ିଆ ଲାଗୁଛେ। ଦେଖୁନ୍ କେତେ ସୁନ୍ଦର ଡିଜାଇନଟେ ହେଇଛେ ଗ୍ରୀନ୍ କଲର ଆଉ ରେଡ୍ କଲର କମ୍ବିନେସନ ଉପରେ। ଇଟା ଦେଖୁନ୍ ବଢ଼ିଆ ସିକ୍ସ ବର୍ଡର ଉପରେ ଆସିଯିବା ମାଛ ବର୍ଡର ସମ୍ବଲପୁରୀ ଶାଢ଼ୀ, ଡବଲ କଲର ଉପରେ ଅଛେ ଇଟା। ବଢ଼ିଆ ଲାଗୁଛେ ଦେଖୁନ୍, ପୁରା ହାଫ୍ ହାଫ୍ ଡିଜାଇନ ଆସବା, ପୁରା ହାଫ୍ ହାଫ୍ କଲର ଆଏବା ପୁରା ଇ ଶାଢ଼ୀରେ। ଆପଣମାନେ ଦେଖିପାରୁଥିବେ ତାର ଆଁଚଲ କେତେ ବଢ଼ିଆ ଡିଜାଇନ ହେଇଛେ, ଲାଇନିଂ ପୁରା ଏଥିରେ ଲାଇନିଂ ଆପଣମାନେ ପାଇଯିବେ ପୁରା ମାଛ ବର୍ଡର। ଦେଖୁନ୍, ଇଟା ବି ଦେଖୁନ୍ ଟେରାକୋଟା ଡିଜାଇନ ଉପରେ ଅଛେ, ଡବଲ କଲର ଆଉ ମାନେ ଡବଲ ବର୍ଡର ଉପରେ ଅଛେ। କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ। ମୟୂର ଆଁଚଲ ଅଛେ ତାର, ଦେଖୁନ୍ କେତେ ସୁନ୍ଦର ଲାଗୁଛେ, ବଢ଼ିଆ ଲାଗୁଛେ ତାର ଆଁଚଲଟା। ଆଉ ତାର ବଡି ଦେଖୁନ୍, ବଢ଼ିଆ କାମ ହେଇଛେ, ସୁନ୍ଦର କାମଟେ ହେଇଛେ। ଆପଣମାନେ ଦେଖିପାରୁଥିବେ ବଢ଼ିଆ। ଇଟା ତ ଦେଖୁନ୍ କେତେ ବଢ଼ିଆ ଡିଜାଇନଟେ, ବ୍ଲୁ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଅଛେ। ଇଟା ସପ୍ଟା ଡିଜାଇନ୍ ଅଛେ, ବାକି ଏଥିରେ ବଢ଼ିଆ ଡିଜାଇନର ସପ୍ଟା ଅଛେ। ଆପଣମାନେ ମୟୂର ଆଁଚଲ୍ ପାଇଯିବେ ଏଥିରେ। ବ୍ଲାଉଜ୍ ପିସ୍ ଟା ରେଡ୍ କଲର୍, ବ୍ଲାଉଜ୍ ପିସ୍ ଟା ତାର ରେଡ୍ କଲର୍ ଆସବା, ଆଉ ତାର ଆଁଚଲ୍ ବି ଏଥିରେ ରେଡ୍ କଲର୍ ଆପଣମାନେ ପାଇଯିବେ। ଇଟା ତ ଦେଖୁନ୍, ସପ୍ଟା ଡିଜାଇନ୍ ଉପରେ କେତେ ବଢ଼ିଆ ତିନିଟା ଲାଇନିଂ ସପ୍ଟା ପଡ଼ିଛେ, double colour half half design ଆସବା। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ବହୁତ ବଢ଼ିଆ ଲାଗୁଛେ କଲର୍ଟା, ଡିଜାଇନଟା। ତାର ଆଁଚଲ୍ ଦେଖୁନ୍, ପୁରା ମସ୍ତ ଡିଜାଇନ୍ ହେଇଛେ, ବଢ଼ିଆ ଲାଗୁଛେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ ଇ ଶାଢ଼ୀଟା। ଇଟା ଦେଖୁନ୍, ଏଇ ସପ୍ଟା ଡିଜାଇନ୍ ଉପରେ ଇଟା ବି ବହୁତ ବଢ଼ିଆ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ। ଦେଖୁନ୍ ତାର କଲେକ୍ସନଟା କେନ୍ତା ବଢ଼ିଆ ଲାଗୁଛେ। ଆପଣମାନଙ୍କୁ ଯଦି ମୋର୍ କଲେକ୍ସନ୍ ବଢ଼ିଆ ଲାଗୁଛେ, କମେଣ୍ଟରେ ସିଓର ଜନାବେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ଏଥି ପାଟ ବର୍ଡର ଆସିଯିବା, ବାନ୍ଧ କାମ ଉପରେ ଫିନିସିଂ କାମ ହେଇଛେ ସବୁ, ଆପଣମାନେ ଦେଖିପାରୁଥିବେ। ଇଟା ଦେଖୁନ୍, ମିକ୍ସ ପାଟ, ସମ୍ବଲପୁରୀ ପାଟଲି ପାଟ। ଆପଣମାନେ ଦେଖୁଥିବେ, ବଢ଼ିଆ ପାଟଲି ପାଟଟେ ଇଟା ସମ୍ବଲପୁରୀ ମିକ୍ସ ଉପରେ ଅଛେ। ମିକ୍ସ ପାଟଲି ପାଟ ଇଟା ଯେନ୍ଟା କୁହାଯାଏସି। ଦେଖୁନ୍, ବଢ଼ିଆ କାମ ହେଇଛେ, ତାର ଲାଇନିଂ କାମ ହେଇଛେ। ଇଟା ଦେଖୁନ୍, ମିକ୍ସ ପାଟ, କେତେ ସୁନ୍ଦର କାମ ହେଇଛେ, ଡବଲ କଲର୍ ଉପରେ ଅଛେ। ଦେଖୁନ୍ ଇଟା, ଆଉ ଆପଣମାନେ ଦେଖୁନ୍ ତାର ବର୍ଡର କେନ୍ତା ବଢ଼ିଆ କାମ ହେଇଛେ, ଚଉଡ଼ା ବର୍ଡର ଉପରେ ଅଛେ। ଦେଖୁନ୍ କେତେ ସୁନ୍ଦର ବଢ଼ିଆ କଲର୍ଟେ। ଇଟା ଦେଖୁନ୍, ଅରିଜିନାଲ ସମ୍ବଲପୁରୀ ପାଟ। ଇଟା ମନ୍ଦିର ଡିଜାଇନ୍ ପାଇଯିବେ ଏଥିରେ। ଏଥିର ଆଞ୍ଚଲରେ ଦେଖୁନ୍ କେତେ ସୁନ୍ଦର ବଢ଼ିଆ ଡିଜାଇନ୍, ମନ୍ଦିର ଡିଜାଇନ୍ ହେଇଛେ। ଦେଖୁନ୍, ସୁନ୍ଦର କାମ ହେଇଛେ ଆଞ୍ଚଲରେ। ତାର କଲର୍ଟା ଦେଖୁନ୍, ଜାମୁନି କଲର୍ କେତେ ସୁନ୍ଦର ଲାଗୁଛେ ଆଉ ୟେଲୋ କଲର୍। ଇଟା ଦେଖୁନ୍, ଟେରାକୋଟା ଡିଜାଇନ୍ ମିକ୍ସ ସମ୍ବଲପୁରୀ ପାଟ। ଇଟା ହଉଛେ ସମ୍ବଲପୁରୀ ମିକ୍ସ ପାଟ ଏ, ଟେରାକୋଟା ଡିଜାଇନ୍ ଉପରେ ରାନୀ କଲର୍ ଆଉ ବ୍ଲୁ କଲର୍ କମ୍ବିନେସନ୍ ଉପରେ ଅଛେ। ଆପଣମାନେ ଦେଖୁନ୍, ଏଥିରେ ବି ଆପଣମାନେ ମୟୂର ଆଞ୍ଚଲ ପାଇଯିବେ। ବ୍ଲାଉଜ ପିସ୍ ଟା ବ୍ଲୁ କଲର୍ ଆସବା, ଦେଖିପାରୁଥିବେ। ଇଟା ଦେଖୁନ୍, ପିଓର ଅରିଜିନାଲ ପାଟ, ଆପଣମାନେ ଦେଖିପାରୁଥିବେ, ବଢ଼ିଆ କଲେକ୍ସନଟେ ଡବଲ କଲର୍ କମ୍ବିନେସନ୍ ଉପରେ ଅଛେ। ପିଓର ଅରିଜିନାଲ ହାଫ୍ ଟିସୁ ପାଟ ଇଟା। ଦେଖୁନ୍ କେତେ ବଢ଼ିଆ କାମ ହେଇଛେ, ବ୍ଲାଉଜ ପିସ୍ ୱାର୍କ ପାଇଯିବେ ଆପଣମାନେ ଇ ସମ୍ବଲପୁରୀ ହାଫ୍ ଟିସୁ ପାଟ ଉପରେ। ଇଟା ବି ଦେଖୁନ୍, ସମ୍ବଲପୁରୀ ଅରିଜିନାଲ ପାଟ। ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ବଢ଼ିଆ ୟେଲୋ କଲର୍ ଉପରେ ଅଛେ, ବହୁତ ବଢ଼ିଆ ଲାଗୁଛେ। ବୁଟା ଡିଜାଇନ୍ ପଡ଼ିଛେ ଫୁଲ୍ ଫୁଲ୍। ଅରିଜିନାଲ, ସରି, ଅରିଜିନାଲ ସିଲ୍କ ହାଫ୍ ଟିସୁ ପାଟ। ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖୁନ୍, ପୁରା ଫିନିସିଂ କାମ ହେଇଛେ। ଇଟା ଟେରାକୋଟା ଡିଜାଇନ୍, ମେରୁନ୍ କଲର୍ ଆଉ ଗ୍ରୀନ୍ କଲର୍ ଉପରେ ଆସବା। ଇଟା ମିକ୍ସ ପାଟ ଆଏ, ଆପଣମାନେ ଦେଖିପାରୁଥିବେ। ଇଟା ଗୁଟେ ମିକ୍ସ ପାଟ, ଗ୍ରୀନ୍ କଲର୍ ଆଉ ମେରୁନ୍ କଲର୍ କମ୍ବିନେସନ୍ ଉପରେ ଆସବା ଇଟା। ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଇଟା ବି ଦେଖୁନ୍, ଟେରାକୋଟା ଡିଜାଇନ୍ ଉପରେ, ଇଟା ବି ସମ୍ବଲପୁରୀ ମିକ୍ସ ପାଟଟେ ଆଏ। ବଢ଼ିଆ କଲର୍ଟେ, ବଢ଼ିଆ ଡିଜାଇନ୍ ବି ହେଇଛେ। ତାର ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ, ଆପଣମାନେ ଦେଖିପାରୁଥିବେ। ବଢ଼ିଆ ଡିଜାଇନଟେ ହେଇଛେ, ବହୁତ ସୁନ୍ଦର ଲାଗୁଛେ, ବଢ଼ିଆ ଲାଗୁଛେ। ଇଟା ବି ଦେଖୁନ୍, ଅରିଜିନାଲ ସମ୍ବଲପୁରୀ ମିକ୍ସ ପାଟ, ଟେରାକୋଟା ଡିଜାଇନ୍ ହେଇଛେ, ରାଉଣ୍ଡ କାମ ହେଇଛେ ଏଥିରେ। ଆପଣମାନେ ଦେଖୁନ୍, ତାର ଆଞ୍ଚଲଟା ମୟୂର ଆଞ୍ଚଲ ପାଇଯିବେ ଆପଣମାନେ। ବଢ଼ିଆ ଲାଗୁଛେ ଦେଖବାର୍ କେ, ଦେଖିପାରୁଥିବେ, ବହୁତ ସାଇନିଂ ମାରୁଛେ ପୁରା ଅରିଜିନାଲ ପାଟ ଲାଗି। ଦେଖୁନ୍, ଇଟା ଗୁଟେ ରାମା ଗ୍ରୀନ୍ ଉପରେ ଏଇଟା ଗୁଟେ ଅଲଗା ବଢ଼ିଆ ସୁନ୍ଦର ସମ୍ବଲପୁରୀ ଶାଢ଼ୀଟେ ଏଇଟା ଦେଖିପାରୁଥିବେ ଆପଣମାନେ। ଲୋ ପ୍ରାଇସ୍‌ର ଏଇଟା, ବହୁତ କମ୍ ଦାମରେ ଆପଣମାନେ ପାଇଯିବେ ଏଇ ଶାଢ଼ୀଟା। ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ବଢ଼ିଆ ଲାଗୁଛେ ତାର ଡିଜାଇନଟା। ଏଇଟା ନୂଆ କଲେକ୍ସନଟେ ଆସିଛେ, ଆପଣମାନେ ଦେଖିପାରୁଥିବେ। କେନ୍ସି ଭିଡ଼ିଓରେ ଇ କଲେକ୍ସନ୍ ନାଇଁ ଦେଖିଥାଇ ମୁଇଁ। ଏଇଟା ଦେଖୁନ୍, ଏଇଟା ବି ଗୁଟେ ସିମ୍ପଲ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ, ଫୁଲ୍ ଫୁଲ୍ ଡିଜାଇନ୍ ହେଇଛେ। ବଢ଼ିଆ ଡେଲି ୟୁଜ୍ କରବାର୍ ଲାଗି ବହୁତ ବଢ଼ିଆ ହେଇଛେ। ଦେଖିପାରୁଥିବେ ଆପଣମାନେ, ମେରୁନ୍ କଲର୍, ପୁରା ଗାଢ଼ା ମେରୁନ୍ କଲର୍ ଉପରେ ତାର ବ୍ଲାଉଜ ପିସ୍ ଆସବା ଏଥିରେ। ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖିପାରୁଥିବେ। ଏଇଟା ବି ଗୁଟେ ଦେଖୁନ୍ ସମ୍ବଲପୁରୀ ଶାଢ଼ୀ, ମାନେ ସମ୍ବଲପୁରୀ କଟନ୍ ସିଲ୍କ ମିକ୍ସ ଉପରେ ଆସବା ଏଇ ଶାଢ଼ୀଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଦେଖବାର୍ କେ ବି ବଢ଼ିଆ ଲାଗ୍‌ବା, ପିନ୍ଧବାର୍ କେ ବି ବହୁତ ବଢ଼ିଆ ଲାଗ୍‌ବା। ଏଇଟା ଦୁଇଟା କଟନ୍ ସିଲ୍କ ମିକ୍ସ ଆସିଯିବା ଏଇଟା। ଆଞ୍ଚଲ ବଢ଼ିଆ କାମ ହେଇଛେ, ତାର ବଡି ସାରା ବି ମସ୍ତ ୱାର୍କ ହେଇଛେ, ଆପଣମାନେ ଦେଖିପାରୁଥିବେ, ବଢ଼ିଆ ଲାଗୁଛେ। ଏଇଟା ବି ଗୁଟେ ଦେଖୁନ୍ ସମ୍ବଲପୁରୀ ଶାଢ଼ୀ, ମିଲନ ସପ୍ଟା, ଡିଜାଇନର ସପ୍ଟା ଉପରେ ଆସବା। ବଢ଼ିଆ ଲାଗୁଛେ କଲର୍‌ଟା ଆଉ ବଢ଼ିଆ ଲାଗୁଛେ ତାର ଡିଜାଇନଟା ବି। ଆପଣମାନେ ଦେଖିପାରୁଥିବେ ତାର ବଡିରେ କେତେ ବଢ଼ିଆ କାମ ହେଇଛେ, କେତେ ସୁନ୍ଦର ଲାଗୁଛେ। ଆପଣମାନେ ଦେଖୁନ୍ ତ ଶାଢ଼ୀଟା ବଢ଼ିଆ ଲାଗୁଛେ। ମତେ ତ ବହୁତ ସୁନ୍ଦର ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ଜନାବେ। ଏଇଟା ଗୁଟେ ଦେଖୁନ୍ ସୁନ୍ଦର ବଢ଼ିଆ ଅଲଗା ସପ୍ଟା ଡିଜାଇନ୍ ହେଇଛେ, ଅଲଗା ମାନେ ବଡିରେ ଅଲଗା ଆଉ ମାନେ ବଡି ଆଉ ତାର ବ୍ଲୁ କଲର୍ ଉପରେ ଆସବା ଆଉ ମେରୁନ୍ କଲର୍ ଉପରେ ଆଇବା, half half design six border ଉପରେ ଆଇବା ଏଇଟା। ହାଫ୍ ହାଫ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀ ଏଇଟା ଦେଖୁନ୍, ପିଓର କଟନ୍, ବଢ଼ିଆ ଲାଗ୍‌ବା। ଏଇଟା ବି ଦେଖୁନ୍ କଟନ୍ ସିଲ୍କ ମିକ୍ସ ପାଟ, ଏଇଟା ବି ବଢ଼ିଆ ଲାଗ୍‌ବା। ଦେଖୁନ୍, ଆପଣମାନେ ଦେଖିପାରୁଥିବେ, କଟନ୍ ସିଲ୍କ ମିକ୍ସ ପାଟ ଏଇଟା। ବଢ଼ିଆ କଲର୍ଟେ ହେଟା। ଦେଖୁନ୍, ତାର୍ ଡିଜାଇନଟା ଦେଖୁନ୍ ତାର୍ ଆଁଚଲର, ଆଉ ତାର୍ ବଡିରେ ଦେଖୁନ୍, ବଢ଼ିଆ କଲର୍ଟେ ହେଇଛେ, ବଢ଼ିଆ ଡିଜାଇନ ବି ହେଇଛେ। କଲେକ୍ସନଟେ ଇଟା ଦେଖୁନ୍, ରାମା ଗ୍ରୀନ୍ କଲର୍ ଉପରେ ବ୍ଲୁ କଲର୍ ସପ୍ଟା ଡିଜାଇନ ହେଇଛେ ପୁରା ବଡି ସାରା। ଆପଣମାନେ ଦେଖିପାରୁଥିବେ, ଇଟା ଗୁଟେ ମିକ୍ସ ପାଟ ଆଏ। ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ। ତାର୍ ଆଁଚଲଟା ଦେଖୁନ୍, ବଢ଼ିଆ ଡିଜାଇନ, ଝୁଟି ଡିଜାଇନ ହେଇଛେ। ଏଥିରେ ଆପଣମାନେ ସପ୍ଟା ଡିଜାଇନ ପାଇଯିବେ ପୁରା ବଡି ସାରାରେ, ରାମା ଗ୍ରୀନ୍ ଆଉ ନେଭି ବ୍ଲୁ ତାର୍ କଲର୍ କମ୍ବିନେସନ୍ ଉପରେ। ଇଟା ଗୁଟେ ଦେଖୁନ୍, ଆଉ ଗୁଟେ ସପ୍ଟା ଡିଜାଇନ ଉପରେ ଡବଲ କଲର୍ କୁଠି କୁଠି ଡିଜାଇନ ହେଇଛେ। ବଢ଼ିଆ କଲର୍ଟେ, ଇଟା ବି ମିକ୍ସ ପାଟ ଆଏ। ଇଟା ବି ଦେଖୁନ୍, ମେରୁନ୍ କଲର୍, ସରି, ବ୍ଲୁ କଲର୍ ଉପରେ ଆଉ ରାମା ଗ୍ରୀନ୍ କଲର୍ ଉପରେ ବହୁତ ସୁନ୍ଦର ଲାଗୁଛେ ଇ ସପ୍ଟା ଡିଜାଇନଟା। ଆପଣମାନେ ଦେଖିପାରୁଥିବେ, ବଢ଼ିଆ କଲର୍ଟେ ହେଇଛେ ଦେଖୁନ୍। ଇଟା ବି ଦେଖୁନ୍, ଗୁଟେ ରାନୀ କଲର୍ ଉପରେ ହେଇ ସପ୍ଟା ଡିଜାଇନ ମିକ୍ସ ପାଟ ଆଏ। ଆପଣମାନେ ଦେଖିପାରୁଥିବେ, ତାର୍ ଆଁଚଲଟା ନେଭି ବ୍ଲୁ କଲର୍ ଆସବା ଆଉ ତାର୍ ବ୍ଲାଉଜ ପିସ୍ ବି ନେଭି ବ୍ଲୁ ଆସବା। ଦେଖିପାରୁଥିବେ ଆପଣମାନେ, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ତାର୍ କାମଟା ଦେଖୁନ୍, କେତେ ବଢ଼ିଆ ହେଇଛେ। ଇ ସମ୍ବଲପୁରୀ ମିକ୍ସ ପାଟରେ ଦେଖୁନ୍, କେତେ ବଢ଼ିଆ ସପ୍ଟା ଡିଜାଇନ ପଡ଼ିଛେ। ଇଟା ଦେଖୁନ୍, ବ୍ଲାକ୍ କଲର୍ ଉପରେ ମେରୁନ୍ କଲର୍ କମ୍ବିନେସନ୍ ଉପରେ ଇଟା ବି ବଡ଼ ବଡ଼ ସପ୍ଟା ଡିଜାଇନ ପଡ଼ିଛେ। ଦେଖିପାରୁଥିବେ ଆପଣମାନେ, ବହୁତ ସୁନ୍ଦର ଲାଗୁଛେ। କେତେ ବଢ଼ିଆ ଡିଜାଇନ ହେଇଛେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ବଡି ସାରା ବ୍ଲାକ୍ କଲର୍ ଉପରେ ବହୁତ ସୁନ୍ଦର କାମଟେ। ଦେଖିପାରୁଥିବେ ଆପଣମାନେ, ବଢ଼ିଆ ଲାଗୁଛେ, ବଢ଼ିଆ କାମ ହେଇଛେ। ଇଟା ଦେଖୁନ୍, ମେରୁନ୍ କଲର୍ ଉପରେ ଦେଖିପାରୁଥିବେ ଆପଣମାନେ, ବଢ଼ିଆ କଲର୍ଟେ ହେଇଛେ ସପ୍ଟା ଡିଜାଇନ ଉପରେ। ଇଟା ବି ମିକ୍ସ ପାଟ ଆଏ। ଦେଖିପାରୁଥିବେ ଆପଣମାନେ, ତାର୍ ଆଁଚଲଟା ଦେଖୁନ୍, କେତେ ସୁନ୍ଦର କାମ ହେଇଛେ, କେତେ ବଢ଼ିଆ, ମାନେ ବର୍ଡରରେ ଡିଜାଇନ ହେଇଛେ। ବର୍ଡରର ମାଛ ବର୍ଡର ତ ନୁହେଁ, ଇଟା ପାଟ ବର୍ଡର ଆସବା, ପାଟ ଆଏ, ଇଟା ମିକ୍ସ ପାଟ। ଇଟା ଗୋଟେ ଦେଖୁନ୍, ବହୁତ ସୁନ୍ଦର କଲର୍ଟେ, ଆପଣମାନେ ଦେଖିପାରୁଥିବେ, ପୁରା ଗର୍ଜିୟସ୍ କଲର୍ଟେ ହେଇଛେ ସପ୍ଟା ଡିଜାଇନ ଉପରେ। ଇଟା ମେରୁନ୍ କଲର୍ ତାର୍ ଆଁଚଲ ଆସବା ଆଉ ମେରୁନ୍ କଲର୍ ତାର୍ ବ୍ଲାଉଜ ପିସ୍ ବି ଏଥିରେ ଆପଣମାନେ ପାଇଯିବେ। ଦେଖୁନ୍, କେତେ ସୁନ୍ଦର ଡିଜାଇନ ହେଇଛେ ସପ୍ଟା ଡିଜାଇନ ଉପରେ। ଇଟା ବି ଆସିଯାଇଛେ ଦେଖୁନ୍, ବଢ଼ିଆ କଲର୍ଟେ, ବଢ଼ିଆ ଡିଜାଇନଟେ ଡବଲ କଲର୍ ଉପରେ। ଇଟା ଦେଖୁନ୍, ପ୍ଲେନ୍ ଧଡ଼ିରେ ଆସିଯିବା ବ୍ଲାକ୍ କଲର୍ ସପ୍ଟା ଡିଜାଇନ, ପୁରା ବଡି ସାରା ଇଟା ଆପଣମାନେ ପାଇଯିବେ। ଇଟା ବ୍ଲାକ୍ କଲର୍ ସମ୍ବଲପୁରୀ ମିକ୍ସ ପାଟଟେ ଦେଖୁନ୍ ପୁରା, ଆଉ ହ୍ୱାଇଟ୍ କଲର୍ ସପ୍ଟା ଡିଜାଇନ ପଡ଼ିଛେ ବଡି ସାରା। ଆପଣମାନେ ଦେଖିପାରୁଥିବେ, ବଢ଼ିଆ ଡିଜାଇନଟେ ହେଇଛେ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖିପାରୁଥିବେ। ଇଟା ଗୁଟେ ଦେଖୁନ୍, ରାନୀ କଲର୍ ଉପରେ ହେଇ ସପ୍ଟା ଡିଜାଇନ ହ୍ୱାଇଟ୍ କଲର୍ ପଡ଼ିଛେ। ଦେଖିପାରୁଥିବେ, ଇଟା ବି ଗୁଟେ ମିକ୍ସ ପାଟ, ପ୍ଲେନ୍ ବର୍ଡର ଆଏ, ମାନେ ସରି, ବର୍ଡର ନାଇନ, ଇଟା ପ୍ଲେନ୍ ଅଛେ। ଆପଣମାନେ ଦେଖିପାରୁନ୍, କେତେ ବଢ଼ିଆ କଲର୍ଟେ, ବହୁତ ବଢ଼ିଆ ଡିଜାଇନଟେ ହେଇଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖିପାରୁଥିବେ ଆପଣମାନେ, ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍, ଗ୍ରୀନ୍ କଲର୍ ଉପରେ ସପ୍ଟା ଡିଜାଇନ ପଡ଼ିଛେ, ରେଡ୍ କଲର୍ ଆଉ ହ୍ୱାଇଟ୍ କଲର୍ ଉପରେ। ଏଇଟା ମେରୁନ୍ କଲର୍ ଆଉ ଗ୍ରୀନ୍ କଲର୍ ଉପରେ ଆସବା ଏଇ ମିକ୍ସ ପାଟଟା। ଦେଖୁନ୍, ବଢ଼ିଆ ଲାଗୁଛେ। ତାର ଆଁଚଲ୍, ତାର ଡିଜାଇନ, ତାର ବଡି ଡିଜାଇନଟା ଦେଖୁନ୍, ବଢ଼ିଆ କଲର୍ ବହୁତ ସାଇନିଂ ମାରୁଛେ। ଏଇଟା ବି ଗୁଟେ ମିକ୍ସ। ଇଟା ଗୋଟେ ଦେଖୁନ୍, ମେରୁନ୍ କଲର୍ ଆଉ ଗ୍ରୀନ୍ କଲର୍ ଛୋଟ ଛୋଟ ସପ୍ଟା ଡିଜାଇନ ଉପରେ ଅଛେ। ଇଟା ବି ହେଇ ମିକ୍ସ ପାଟ ଏ। ଆପଣମାନେ ଦେଖିପାରୁଥିବେ, ବଢ଼ିଆ କଲେକ୍ସନଟେ ଇଟା ବି। ଦେଖୁନ୍, କେତେ ବଢ଼ିଆ ହେଇଛେ। ଆପଣମାନେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ବଡି ସାରା ବହୁତ ବଢ଼ିଆ ସାଇନିଂ ମାରୁଛେ। ଇଟା ବି ହଉଛେ ମିକ୍ସ ପାଟ, ସମ୍ବଲପୁରୀ ମିକ୍ସ ପାଟ।